ଆମେ ଆମର ମନଟା ଯେନ ଦେମା ସେନ ଭଗବାନ ଅଛନ୍। ଖାଲି ମନ୍ଦିରକେ ଯାଇକରି ପୂଜା କଲେ କିଛି ଲାଭ ନାଇଁ। ମନ ଯଦି ସଫା ନାଇଁ ନ, ଯେତେ ପୂଜା ପାଠ କଲେ କାଣା ଲାଭ ଅଛି? ମୁଇଁ ମନା ନି କରବାର ମନ୍ଦିର ନି ଯାଅ ବୋଲେ, ଯିମା। ହେଲେ ସମସ୍ତେ ଭୁଲି ଯାଏସୁଁ ଯେ ଆମର ପହେଲା ଭଗବାନ ହଉଛନ୍ ଆମର ମା ବାପା, ଆମର ଶାଶ ଶ୍ୱଶୁର। ଆମେ ଯେତେ ପୂଜା ପାଠ କଲେ କିଛି ଲାଭ ନାଇଁ ନ, ସେମାନେ ଯଦି ଅଶାନ୍ତି ଅଛନ୍। ସତ୍ କହୁଛେଁ କି ନି? ସବୁ ମା ମାନଙ୍କର ଲାଗି ଗୁଟେ କଥା ଅଛି। ଆମେ କେଡ଼େ ଦୁଃଖେ ପୁଅ ଝିଅ ଜନ୍ମ କରୁଛୁଁ, କେତେ ଦୁଃଖେ ବଢ଼ଉଛୁଁ। ଆଜିକାଲି କେତେ ଖର୍ଚ୍ଚା ହଉଛେ ପୁଅ ଝିଅକେ ବଢ଼ାବାର୍ ଲାଗି, ପାଠ ପଢ଼ାବାର୍ ଲାଗି। ହେଲେ ବି ଯେତେବେଳେ ବହୁ ଗୁଟେ ଗୁଟେ ଘରକେ ଆସୁଛନ୍, 100ରୁ 95% ଘରେ ସମସ୍ତେ ଅଲଗା ହେଇଯାଉଛନ୍। ୟୁଟ୍ୟୁବ ମାନକେ ବି ବାହାରୁଛେ, ବହୁତ ଦୁଃଖ ଲାଗ୍ସି ଯେ ଆମେ ବି ଭୁଲି ଯାଏସୁଁ ଯେ ଆମେ ବି ଦିନେ ବୁଢ଼ା ବୁଢ଼ୀ ହେମା, ଆମେ ବି ଶାଶୁ ଶ୍ୱଶୁର ହେମା। ଆମକେ ଦୁହିତା ବୋଲି କାହେଲା କହେସନ୍ ଜାନିଛ? ଦୁହିତା ବୋଲି କହେବାର ମାନେ ହଉଛେ, ଦୁଇ କୁଳର ହିତର ଲାଗି ଭଗବାନ ଆମକେ ଜନ୍ମ ଦେଇଛେ। ଅଧା ଦିନଟା ମା ଘରେ ଯିବା, ଆଉ ଅଧାରୁ ଅଧିକ ଦିନଟା ନିଜର ଶାଶୁ ଘରେ ଯିବା। ମରବାର ତକ୍ ଶାଶୁ ଘରେ ରହେମା କି ନାଇଁ? ହେଲେ ଗୁଟେ ଗୁଟେ ମା ଅଛନ୍ ଯେ ତାକର ଶାଶୁ ଶ୍ୱଶୁର ମାନକେ ବୁଢ଼ା ବୁଢ଼ୀ ବୋଲି ବୋଲି ଡାକସନ୍। ବହୁତ ଘରେ ତାଙ୍କର ବହୂ ମାନେ ନିଜର ଶାଶୁ ଶ୍ୱଶୁରକେ ବୁଢ଼ା ବୁଢ଼ୀ ବୋଲେସନ୍। ଇନ ଯେନ୍ ମା ମାନେ ଅଛନ୍ ସମସ୍ତେ, କିଏ କିଏ ନିଜର ଶାଶୁ ଶ୍ୱଶୁରକେ ବୁଢ଼ା ବୁଢ଼ୀ ବୋଲି ଡାକସନ୍, ଟିକେ ହାତ ଉପର କର, ହାତ ଉପର କର। କିହେ ନି ଡାକବା? ଡାକସ। ବହୁତ ଘରେ ମୁଇଁ ତ ଶୁନିଛେଁ, ଆମର ବୁଢ଼ା, ଆମର ବୁଢ଼ୀ ବୋଲସନ୍। ମା ବାପା ବୋଇଲେ ଟୁଣିଟା ଛିଡ଼ି ଯିବା, ଛିଡ଼ି ଯିବା। ଟୁଣି ନି ଛିଡ଼େ। କିଏ କିଏ ଡାକସ ଟିକେ ହାତ ଉପର କର। ଇନ ହାତ ଉପର କରବା ଲାଗି ଲାଜ ନା। ହେଲେ ବୁଢ଼ା ବୁଢ଼ୀ ବୋଲବା ଲାଗି ଲାଜ ନି ଲାଗେ। ନିଜର ମା ବାପାକେ ତ ଆମେ ବୁଢ଼ା ବୁଢ଼ୀ ବୋଲି ନି ଡାକବା, କି ଡାକୁଛୁ? କେଭେ ନି ଡାକବା। ଯଦି ନିଜର ଶାଶୁ ଶ୍ୱଶୁରକେ ବୁଢ଼ା ବୁଢ଼ୀ ବଏନା, ମା ବାପାକେ ବି ବୁଢ଼ା ବୁଢ଼ୀ ବୋଲମା ସେ। ଯେନ୍ ମାନେ ନିଜର ଶାଶୁ ଶ୍ୱଶୁରକେ ବୁଢ଼ା ବୁଢ଼ୀ ବୋଲି ଡାକୁଛନ୍, ତାକର ମା ବାପା ମାନକେ ବି ବୁଢ଼ା ବୁଢ଼ୀ ବୋଲମା। ତାପରେ ସିନା ଦେଖମା, ଖାଲି ମା ବାପା ଆମକେ ଜନ୍ମ ଦେଇଛନ୍ ଯେ ସେମାନକେ ମା ବାପା ବୋଲି ଡାକମା, ଆଉ ଶାଶୁ ଶ୍ୱଶୁର ସା ଫିକି ଦେଲା ନି। ବହୁତ ଘରେ ତ, ବହୁତ ଘରେ ନିଜର ଶାଶୁ ଶ୍ୱଶୁରଟା ଯେତେବେଲେ ବୟସଟା ତାକର ପଲେଇ ଯାଏସି, ବହୁତ ଘରେ ବି ଅଲଗା ରାନ୍ଧି କରି ବି ଖାଏସନ୍। ଥରେ କାଣା ହେଇଛେ ଜାନିଛ? ଗୁଟେ ଘରେ ଗୁଟେ ବୁଢ଼ୀ ମାର ତାର ଗୁଟେ ପୁଅ ଥିସି। ଯେତେବେଲେ ସେ ତାର ପୁଅକେ ସେ ବିହା ବରପନଟା କରେଇଦେସି, ସେତେବେଲେ ଚାକରିଆ ବହୁଟେ ବି ଆନସି। ପୁଅ ବି ଚାକରି ଆଉ ବହୁ ବି ଚାକରି। ସମସ୍ତେ ଧ୍ୟାନ ଦେଇକରି ଶୁନ, ମୁଇଁ କାଣା କହୁଛେଁ। ସେମାନେ ତ ଦୁଇ ଜଣ ଚାକରି କରି ବାହାରେ ରହିଲେ, ଆର୍ ମାଟା ଏକଲା ଘରେ। ତାପରେ ସେମାନେ ଯେତେବେଲେ ବୟସଟା ପଲେଇ ଯାଏସି, ମାଟା ରନ୍ଧାବଢ଼ା କରି ନି ପାରେ। ସେମାନେ କାଣା କରସନ୍ ଜାନିଛ? ନେଇକରି ବୃଦ୍ଧା ଆଶ୍ରମରେ ରଖିଦେସନ୍। ମୋର୍ ମା ତ ରନ୍ଧାବଢ଼ା କରି ନି ପାରବାର୍, ତାହାକେ କିଏ ଦେଖବା ଯେ ଏକଲା ଛାଡ଼ମା ବୋଲି ନେଇକରି ବୃଦ୍ଧା ଆଶ୍ରମରେ ରଖିଦେବେ। ସେ ବୁଢ଼ୀ ମାଟା ଯାଇକରି ବୃଦ୍ଧା ଆଶ୍ରମରେ ରହେବେ, ଆଉ ପୁଅ ବହୁଟା ଯାଇକରି ବାହାରେ ଚାକରି କରୁଛନ୍। ଦିନେ ସେ ବୁଢ଼ୀ ମାଟା ତାକର ପୁଅ ବହୁକେ ବହୁତେ ଖୁଜ୍। ଆର୍ ଜଣେ କନୁ ହେନ୍ତା ଫୋନ ମାନେ ତ ଏଭେ ସୁବିଧା ହେଲାନ, ହେନ୍ତା ଫୋନ ଫାନରେ ଆସବୁ ରେ ବାବୁ ଟିକେ ମୁଇଁ ଦେଖମି, ବହୁତ ନୁରା ଲାଗୁଛେ। ମୋର୍ ମା ମାନେ କହେସନ୍, ମୋର୍ ଆଁଖ୍ କାନ୍ ଫୁଟି ଯାଉଛେ ବସନ୍। କହେସନ୍ କି ନି? ସବୁ ମା ମାନେ କହେସନ୍। ଯେତେବେଲେ କହେସନ୍, ସେ ମାଟା ଯେତେବେଲେ କହେସି, ଆର୍ ସେ ତାକର ପୁଅ ବହୁ ବି ବସନ୍, ବହୁତ ଦିନ ମାକେ ନି ଦେଖବାର୍, ଟିକେ ଦେଖି ଯାଉ ବସନ୍। ତାପରେ ଯାଏସନ୍, ସେ ବୃଦ୍ଧା ଆଶ୍ରମକେ ମାକେ ଦେଖି ଯାଏସନ୍। ଯେତେବେଲେ ତାକର ପୁଅ ବହୁକେ ସେ ମାଟା ଦେଖିଛେ, ସେ ଆର୍ ଧୈର୍ଯ୍ୟ ଧରି ନାଇଁ ପାରେ, ସେ ବହୁତ କାନ୍ଦିଛେ। ବହୁତ କାନ୍ଦୁଛେ। ହେଲେ ସେ ତାର ପୁଅ ବହୁଟା କାଣା କହୁଛନ୍ ଜାନିଛ? ଆମେ ଯେତେବେଲେ ଟ୍ରାନ୍ସଫର ମାଗମୁ ଆରୁ ଆମର ଏରିଆକେ ଆସ୍ମୁ ଗୋ ମା, ତତେ ନେଇକରି ଯିମୁ। ତୁଇ ଦିନାଦୁ ଧୈର୍ଯ୍ୟ ଧରିକରି ଇନେ ଥା ବୃଦ୍ଧାଶ୍ରମରେ ବୋଲୁଛେ। ସେ ମାଟା ଧୈର୍ଯ୍ୟ ଧରବା? ପୁଅ ବହୁ ରହିଗଲେ ବାହାରେ, ସେ ରହେଲା ଅଲଗା ଠାନେ। ଆର୍ ତାର ପୁଅକେ ଦେଖିକରି ସେ ବୁଢ଼ୀ ମାଟା ଏତେଟେ କାନ୍ଦସି ଯେ, ହେଲେ ସେ ତାର ପୁଅଟା ବସି, ଆର୍ ଦିନାଦୁ ଖାଲି ଧୈର୍ଯ୍ୟ ଧରିଥା, ଆମେ ଆସ୍ମୁ, ଆସ୍ଲେ ତତେ ବୃଦ୍ଧାଶ୍ରମରୁ ଘରକେ ନେଇଯିମୁ। ହେଲେ ସେତେବେଳେ ମାଟା କାଣା କହେସି ଜାନିଛ? ସମସ୍ତେ ଧ୍ୟାନ ଦେଇକରି ଶୁନୁଛ ତ? ମାଟା କହେସି, ମୁଇଁ ମୋର୍ ଲାଗି ନି କାନ୍ଦବାର୍ ରେ ବାବୁ, ତୋର୍ ଲାଗି କାନ୍ଦୁଛେଁ। ଏତକର ସେ ତାର ପୁଅ ବହୁଟା କାବା ହେଇକରି ପଚରାସନ୍ ଯେ, ଆମର୍ ଲାଗି କାଁ ହେଲା ଯେ କାନ୍ଦୁଛୁ? ଆମେ ତ ଭଲସେ ଅଛୁ। ମୁଇଁ ହେତିର୍ ଲାଗି ନି କାନ୍ଦବାର୍। ମୁଇଁ ଯେଡ଼େ ଦୁଃଖେ ଇନେ ବୃଦ୍ଧାଶ୍ରମରେ ଅଛେଁ ଏକଲା। ତୋର୍ ପୁଅ ଯେତେବେଲେ ତତେ ବାହାରେ ଚାକରି କରବାର୍ ଏନ୍ତା ଆନିକରି ଛାଡ଼ିଦେବା, ତୁଇ ସେ ମୋର୍ ଭଲିଆ ଦୁଃଖଟା ସହି ପାରବୁ କି ନି ପାରବୁ? ବେଲେ ମୋର୍ କହେବାର୍ ମାନେଟା ହେଲା, ସେ ମାଟା ବୋଲୁଛେ, ମୁଇଁ ସେଣେ ଏତେ ଦୁଃଖ ସହି କରି ରହିଗନି, ତମେ ମାନେ ବାହାରେ ରହିଲ ଯେ, ତୋର୍ ପୁଅଟା ଯେତେବେଲେ ତତେ ଇ ବୃଦ୍ଧାଶ୍ରମରେ ଆନିକରି ମୋର୍ ଭଲିଆ ଛାଡ଼ିଦେବା, ମୋର୍ ଭଲିଆ କଷ୍ଟ ସହି କରି ତୁଇ ରହି ପାରବୁ ତ? ସେ ଦିନକେ ମୁଇଁ ସୋର୍ କରୁଛେଁ, ଆଉ ମୁଇଁ ଇଟା କାନ୍ଦୁଛେଁ। ବେଲେ ମୋର୍ କହେବାର୍ ମାନେ ହେଲା, ଆମେ ଯେନ୍ତା ବ୍ୟବହାର ନିଜର୍ ମା ବାପାକେ ଦେମା, ଆମର୍ ପୁଅ ବହୁ ବି କାଲ୍‌କେ ସେ ପ୍ରକାର ବ୍ୟବହାର ଦେବେ। ପହଲା ତ ମୁଇଁ କହେମି, ଯେନ୍ ମାନେ ବୁଢ଼ା ବୁଢ଼ୀ ବୋଲି ଡାକୁଛୁଁ, ସେମାନେ ବୁଢ଼ା ବୁଢ଼ୀ ବୋଲି ନି ଡାକମା। ଆମେ ବି ଦିନେ ବୁଢ଼ା ବୁଢ଼ୀ ହେମା, ଆମର୍ ପୁଅ ବହୁ ଯଦି ଆମକେ ଆମର୍ ବୁଢ଼ା, ଆମର୍ ବୁଢ଼ୀ ବୋଲବେ, ଭଲ୍ ଲାଗବା ତ ତମକେ? ସେତେବେଲେ ଶୁନବାକେ ପଡ଼ବା, ଯେହେତୁ ଆମେ କହିଥିମା, ଆମେ ଯାହା କହେମା, ଆମକେ ବି ସେଟା ଶୁନବାକେ ପଡ଼ବା। ହେଥିର୍ ଲାଗି ଇହାଦେ ଯଦି ଟିକେ ସୁଧରି ଯିମା, କିଛି ଭଲ୍ କାମ କର୍ମା, ଦୁନିଆରେ ଯେତେ ଦିନ ବଞ୍ଚିଛୁଁ, କିଛି ଭଲ୍ କାମ କର୍ମା ବେଲେ, ଯେତେବେଲେ ମରିଯିମା, ସଭେ ତ ଦିନେ ମର୍ମା। ଦୁନିଆରେ ଗୁଟେ ଜିନିଷ ଖାଲି ସତ୍ ଅଛେ, ବାକି ସବୁ ଯେତେ ଘର ଦୁଆର, ଜମି ବାଡ଼ି ସବୁ ମିଛ୍ ଏ। କାଣା ଜାନିଛ? ମରବାରଟା ଖାଲି ସତ୍। ଆଉ ସବୁ ଯେତେ ଦେଖୁଛ ସବୁ ମିଛ୍ ଏ। ପୁଅ ଝିଅ ବି ଆମର ନାଇଁ ସେ, ଘର ଦୁଆର ବି ଆମର ନାଇଁ ସେ। ଯେ ଆମକେ ଏନକେ ପଠେଇଛେ, ସେ ଏକା ଆମକେ କେତେବେଲେ ନେଇଯିବା ଯେ ଆମେ ନିଜେ ବି ନାଇଁ ଜାନୁ। ହେଥିର୍ ଲାଗି ଯେତେ ଦିନ ବଞ୍ଚିଥିମା, କିଛି ଭଲ୍ କାମ କରିଥିମା ବେଲେ, ସମସ୍ତଙ୍କ ନେ ମିଶିକରି ରହେମା, ସମସ୍ତଙ୍କେ ଭଲ୍ ବ୍ୟବହାର ଦେଖଉଥିମା ବେଲେ, ଆମେ ମରିଗଲେ ବି ସମସ୍ତେ ବୋଲବେ, ଭଲ୍ କାମଟେ କରିଥିଲା, ବଞ୍ଚିଥିଲା ଯେ ବହୁତ ବଢ଼ିଆ କାମ କରିଥିଲା ବୋଲେ। ସେଟା ସବୁଦିନ ଲାଗି ଅମର ଏ। ଆଉ ଯଦି କିଛି ଖରାପ କାମ କରିଥିମା, କାନେ ମିଶିକରି ନି ରହେମା ବେଲେ କାଣା କହେବେ? ମରିଗଲା ଯେ ଠିକ୍ ହେଲା, ପାପଟା ଗଲା ବୋଲେ। ବେଲେ ଆମେ ମଲା ପରେ ବି କଥା ଶୁନମା ସବକର୍ନ। ହେଥିଲାଗି ଯେତେ ଦିନ ବଞ୍ଚିଥିମା, କିଛି ଭଲ୍ କାମ କରବାର୍ ଲାଗି ଚେଷ୍ଟା କର୍ମା। ଖାଲି ମୋର୍ ମୋର୍ ବୋଲବାଟା ଠିକ୍ ନାଇଁ ସେ। ଆମେ ଭାବସୁଁ ଯେ ଆମେ ଭଲ୍ ଥିଲେ ଦୁନିଆ ଭଲ୍ ବୋଲସନ୍, ସମସ୍ତେ ହେନ୍ତା କହେସନ୍। ମୁଇଁ ବହୁତ ଲୋକର୍ଠୁ ଶୁନିଛେଁ, ହେଟା ନାଇଁ ସେ। ଦୁନିଆ ଭଲ୍ ଥିଲେ ଆମେ ବି ଭଲ୍ ରହେମା। ଆମେ ଏକଲା ଭଲ୍ ଥିଲେ ତ କିଛି ଭଲ୍ ନାଇଁ ସେ। ହେଥିର୍ ଲାଗି ସମସ୍ତଙ୍କୁ ମୁଇଁ କହୁଛେଁ, ଯେତେ ଦିନ ବଞ୍ଚିଥିମା, ସମସ୍ତଙ୍କେ ଭଲ୍ ବ୍ୟବହାର ଦେମା, ଆଉ ଯେତେ ଦିନ ବଞ୍ଚିଥିମା, ଭଗବାନର ନାଁ ଟିକେ ଧରୁଥିମା, ଯେ ମଲା ପରେ ବି ଭଗବାନର ପାତଲେ ଯାଇକରି ଆମକେ ଆଶ୍ରା ମିଲବା। ସମସ୍ତେ ଶୁନଲ ତ କାଣା କହେନି ଯେ, ସେଥିର୍ ଲାଗି ସମସ୍ତଙ୍କେ, ଆମର ଛୁଆମାନେ ତ ଯେଡ଼େ ହଁ କରୁଛନ୍ ଯେ, ତମର ଶାଶ ଶ୍ୱଶୁର ମାନକେ ଭଲ କରି ପଚରାବ, ହେଥିର୍ ଲାଗି କହୁଛେଁ। ସବୁ ବୋଲୁ ମୋର ମୋର, କେହି ନୁହଁ କାହାର। ସବୁ ବୋଲୁ ମୋର ମୋର, କେହି ନୁହଁ କାହାର। ସବୁ ବୋଲୁ ମୋର ମୋର ମୋର, ମୋର ରେ ମୋର ମୋର। ସବୁ ବୋଲୁ ମୋର ମୋର, କେହି ନୁହଁ କାହାର। ସବୁ ବୋଲୁ ମୋର ମୋର। ଭାଙ୍ଗିଯିବ, ଭାଙ୍ଗିଯିବ ତୋର ବାଲି ଘର, ଭାଙ୍ଗିଯିବ ତୋର ବାଲି ଘର। ଭାଙ୍ଗିଯିବ ତୋର ବାଲି ଘର, ଭାଙ୍ଗିଯିବ ତୋର ବାଲି ଘର। ସବୁ ଭୁଲ ମୋର ମୋର, ଆରେ ମନ ଭାଇ ଧର। ଆରେ ମନ ଭାଇ ଧର। ସବୁ ଭୁଲ ମୋର ମୋର, ଆରେ ମନ ଭାଇ ଧର। ଆରେ ମନ ଭାଇ ଧର। ନିଶ୍ଚେ ଯିବୁ ଯମପୁର। ନିଶ୍ଚେ ଯିବୁ ଯମପୁର, ଆରେ ମନ ଭାଇ ଧର। ଆରେ ମନ ଭାଇ ଧର। ଯେତେ ସମ୍ପତ୍ତି ଥିଲେ ବି ମରିଗଲେ ବୁଡ଼ାଟା ଗୁଠେଇ ନେବେ। ହେଥିର୍ ଲାଗି ସମସ୍ତେ ଦିନେ ଟାଇମ୍ ଆସବା, ଯମପୁରକେ ଏକା ଯିମା। ହରି ନାମ, କୃଷ୍ଣ ନାମ।